ହ୍ୟାଲୋ ଏଭ୍ରିୱାନ୍, welcome back ମୋର ଆଉ ଗୁଟେ ବ୍ଲଗ୍‌କେ। ତ ଏବେ ମୁଇଁ ଅଛେ ଟିଲାଗଡ଼େ। ଆଉ ଆଇଛେ ସେ ମୋର୍ ଭାଇ ଗୁଟେ ଯିବେ ଅତାବିରା ବେଲେ, ସେମାନଙ୍କୁ ଟିକେ ଛାଡ଼ି ଦେବାର୍ ଲାଗି ଆଇଛେ। ତ କେବେ ନି ଯିବାର୍ ବେଲେ ଟିକେ ବଣି ଯିବେ ବୋଲି ଘର ଲୋକ୍ ଟିକେ ଡରି ଗଲେ, ତ ସେଥିର୍ ଲାଗି ଟିକେ ବସେଇ ଦେମି ଗାଡ଼ି ଆଉ ଯିମି। ତ ଗାଡ଼ିଟା ନୁହେଁ ଛାଡ଼େ ତାଲି ଇହାଦେ। ଆଉ ଆମର୍ ଟିଲାଗଡ଼ ଏତେ ପରିବର୍ତ୍ତନ ହଉଛେ ନା, ଏବେ ଇହାଦେ ଦେଖ, ଏଇଟା କାମ ଚଲୁଛେ। ଆଉ ଟିଲାଗଡ଼ ଷ୍ଟେସନ୍ ବାହାରେ ବି କାମ ଚଲୁଛେ। ତ ଏଇଟା କାଣା କାଣା ବନୁଛେ ନାଇଁ ଜାନବାର୍ ତାଲ୍ ମୁଇଁ। ବୋଧେ କାଣା ବନୁଛେ, ବନଲେ ଜାନମା। ଆଉ ଇଆଡ଼େ ମିକ୍ସଚର୍ ମେସିନ୍ ଫିକ୍ସଚର୍ ମେସିନ୍ ଅଛେ, କାମ ବି ଚଲୁଛେ ଇଆଡ଼େ। ତ ଦେଖି ପାରୁଥିବ, ଏଟା ସେଆଡ଼େ ବି କାମ ଚାଲିଛେ। ଭୋକ୍ ବି କଲାନ ଜୋର ସେ, କିଛି ନାଇଁ ଖାଇତେ ବୋଲେ ଯାଏସି ଟିକେ। ଏଟା ଷ୍ଟଲ୍ ଟେ ଅଛେ। ତ ବିସ୍କୁଟ ଫିସ୍କୁଟ କି କେକ୍ କୁକାଟେ ଖାଇବାର୍ କେ ପଡ଼ବା। ଇ ବା, ବବା କେନ୍ ଆଡ଼େ ଗଲେ କା? କାଇଁ ଗଲ ହୋ ବବା? ଆବେ ଘରକେ ଯିବା ତକ୍ ଦମ୍ ଧରବାର ଅଛେ ବୁଆ। ତ ଚାଲ, ଗାଡ଼ି କେତେବେଲେ ଛାଡ଼ବା ଯେ ୱେଟିଂରେ ଥାଉଁ, ଇମାନଙ୍କୁ ବସେଇକରି ଯିବାର୍ କେ ପଡ଼ବା। ତ ଏଟା ସେ ଯୁଡ଼େ ବସି ଯେନ୍ଟା ଦେଖି ପାରୁଥିବ। ଆଉ ଗାଡ଼ିଟା ନୁହେଁ ଛାଡ଼େ, ତାର 4 ନମ୍ବରରେ ଲାଗିଛେ, ନେଲେ 5 ନମ୍ବରରେ ଗାଡ଼ି ଲାଗିଛେ। ତ କେବେ କେବେ 5 ନମ୍ବରରେ ବି ଯାଏସି, କିଛି ଭରସା ନାଇଁ। 4ରେ ବି ଯାଏସି, 5ରେ ବି ଯାଏସି। ଆଉ ଟାଇମିଂ ବି ବହୁତ ଚେଞ୍ଜ ହେଇଗଲାନ। 10 ବାଜିଲେ ଛାଡୁଛେ, ତ ଟାଇମ୍ ବି ନୁହେଁ, ବହୁତ ଟାଇମ୍ ଅଛେ ତାର ଗାଡ଼ି ଛାଡ଼ବା ଲାଗି। ଗାଡ଼ି ଗୁଡ଼ା ବସେଇଦେଲି, ଇହାଦେ ଯିମା ଘର୍। ତ ଟାଇମ୍ ବି ବହୁତ ହେଇଗଲାନ, କେତେ ବେଲାର ଦମ୍ ଧରବ ବୁଆ ଭୋକେ। ଯିମା ଚାଲ, ତାପରେ ପେଟ୍ରୋଲ ଫେଟ୍ରୋଲ ଟିକେ ଭରିଦେମା ଗାଡ଼ି ଦି। ଇହାଦେ ସିଢ଼ି ଚଢ଼ି କରି ଯିମା, ଲିଫ୍ଟ ବି ଲାଗିଛେ, ହେଲା ନାଇଁ ଯାଉନ ଲିଫ୍ଟ ଆଡ଼ୁ। ଦେଖ, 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 ଦେଖ। ଏଇଟା ଫୋର୍ ହ୍ୱିଲର୍, ଦୁଇ ହ୍ୱିଲର୍ ମାନେ ପାର୍କିଂ କରବାର୍ ଲାଗି ଅଛେ ଇଆଡ଼େ ଜାଗା। ତ ଏଇ ଜାଗା ବି ବହୁତ ବଢ଼େଇ ଦେଇଛନ୍ ଏଇଟା। ବାକି ଛୋଟ ଥିଲା, କାମ କଲେ ଆଉ ଇଆଡ଼େ ବି ବଢ଼େଇ ଦେଇଛନ୍। ପୁରା ବହୁତ ଚେଞ୍ଜ କରିଦେଇଛନ୍ ଟିଲାଗଡ଼ ପୁରା। ଆଗୁ ଏଇ ରାସ୍ତାଟା ନାଇଁ ଥାଇ, ଏଇ ଜାଗାରେ ପାର୍କିଂ ହଉଥିଲା ଗାଡ଼ି ମାନେ। ଏବେ କାମ କରି କରି ବହୁତ ଦୂର ପୁରା ସିଆଡ଼େ ବଢ଼େଇ ଦେଲେନ। ଚାଲ, ତ ପେଟ୍ରୋଲ ପମ୍ପ ଆସଲା ପରେ ତେଲ ଟିକେ ଭରିଦେମା ଇହାଦେ। ତାପରେ ତେଲ ତୁଲା ଟିକେ ଭରି କରି ମୁଇଁ ପଲେଇ ଯାଏସି, ଟିକେ ଖରା ବି ହେନ୍ତା କରୁଥିଲା ନା ତ। ତାପରେ ଥଣ୍ଡା ଟିକେ ପିଇବାର୍ ଲାଗି ମାନେ ଇଟା ସେ କାଣା ବୋଲସନ୍, ବାଦାମ ଜୁସ୍ ଟିକେ ପିଇମା। ପୁରା କୁଲ୍ ଆସିଯିବା। ଜଲ୍ଦି ଦେ ରେ ଭାଇ, ମା କେଜି। ପିଇ ପୁଆ କରି ଦେଖି ପାରୁଥ, ଫାଇନାଲି ଆମର୍ ଗାଁକେ ଏଣ୍ଟ୍ରି କଲି ନା। ବଜରଙ୍ଗ ବଲି ଅଛନ୍, ପହଲା ଆମର୍ ଗାଁକେ ଏଣ୍ଟ୍ରି କରୁ ସାର୍, ଆଉ ତାକର୍ ସାଙ୍ଗେ ଅଛନ୍ ପହରି ମଣ୍ଡପ। ତାପରେ ଘରକେ ଯେନ୍ତା ଆସିକି ଦେଖସି ତ ଫୁଲ୍ ଗଛ ଦେଖି ପାରୁଥିବ, ଆଗରୁ ବି ବ୍ଲଗ୍‌ରେ ଦେଖେଇଛେଁ। ତ କାଟିଥିଲୁ ମାନେ, ଆଉ ତଲେ ଦେଖି ପାରୁଥିବ କେତେ କେଚଡ଼ା ଯିବା ବେଲେ ମୋର୍ ବାପା ଖପର ଉଲଟୁଛନ୍ ତ ବୋଲେ ସେ ଖପରରେ ଏତେ କେଚଡ଼ା। ଏଟା ଦେଖି ପାରୁଥିବ, ଯାହା କେଚଡ଼ା ଖପରଟା ଏଟା ଦେଖି ପାରୁଥିବ। କାଟିଥିଲୁ ତ କାଟିଛୁ ମାନେ ଗଛ ପୁରା ଶୁଖିଗଲାନ ପତର ଫୁଲ୍ ମାନେ। ତ ମୂଷା ବି ବହୁତ ହେଇଯାଉଛନ୍ ନା, କିଡ଼ା କେନ୍ ଆଡ଼ୁ ପଲେଇ ଆଉଛନ୍ ତ, ମାନେ ପଲେଇ ଆଉଛନ୍ ମାନେ କିଡ଼ା ଗଛେ ହେଇଯାଉଛନ୍। ତ ଦେହ ମୁଡ଼ାଇ ପଳଉଛନ୍। ଭିତର ଆଡ଼ୁ ଦେଖି ପାରୁଥିବ ଘର୍ ମାନେ ଖପର ଉଲଟୁଛନ୍, ଏଟା ପୁରା ଘରେ ଛାପି ହେଇଯାଇଛେ। ମୂଷା ମାନେ ବି ତିନିଟା ଘର୍ ଲାଗିଛେ ଯେ ଆନା ଜାନା, ଆନା ଜାନା ଚାଲିଛେ ନ। ତାପରେ ତ ଇହାଦେ ଟାଇମ୍ ହେଇଛେ 2, ଆର୍ 2 ବଜେ ଲୋକ୍ ଶୁଇଛନ୍, ଲେକିନ୍ ମୁଇଁ ଗୁଟେ ନିକେ ଆଇଛେଁ। ହେନ୍ତା ନାଇଁ, ବାଟି ଖେଲି ତ ଛୁଆମାନେ ସେନ ଖେଲୁଛନ୍, ତାକର୍ ସାଙ୍ଗେ ମୁଇଁ ବି ଟିକେ ଖେଲସି ତ ଟାଇମ୍ ପାସ୍। ବୋଲେ ସାନ୍ ବେଲେ ଖେଲୁଥିଲୁ ତ ଖରା ଧୂପ୍ କିଛି ନି ମାନୁଥାଇ। ତାପରେ ଇହାଦେ ଟିକେ ଖେଲମା। ତାପରେ ଛୁଆମାନେ ଖେଲୁଛନ୍ ସେନ ତ ମୁଇଁ ବି ଟିକେ ଖେଲସି ତାକର୍ ସାଙ୍ଗେ, ଖେଲାସନ୍ ନ ମତେ। କାଁ କରି ବୋଲେ ସାନ୍ ବେଲେ ଖେଲୁଥିଲୁ, ଟିକେ ସୁତର୍ ଥିଲା, ଇହାଦେ ସୁତର୍ ନାଇନ ତ ସେଥିର୍ ଲାଗି ବୋଲେ ଖେଲାସନ୍, ନାଇଁ ହେଲେ ଡରି କରି ନି ଖେଲାତି। ତ ଯିମା ଇହାଦେ, ଚାଲ ସେନ୍କେ, ତାକର୍ ସାଙ୍ଗେ ଟିକେ ଖେଲମା। ଥିବ ଖେଲୁଛନ୍ ଇନ ଆଉ ମାରୁଛନ୍ ଠଚ୍ ଠଚ୍। ତ ଦେଖୁଥ ଲୁହାର ବାଟି। ଆମ୍ ଖାଇକି ଖେଲୁଛେ। କାଁ କରି ବୋଲେ ଖରା ବି ଏନ୍ତା କରୁଛେ ତ ମାନେ ଟିକେ ତାକତ୍ ଆଇବା ବୋଲୁଛେ, ମାରମି ବୋଲୁଛେ। ଇଟା ଯେନ୍ଟା ଖେଲୁଛୁ ଉଠ୍ ବସ୍ ଖେଲ୍, ଯେନ୍ଟା କି ମାଷ୍ଟର କହେଲେ ବି ଇନ ଉଠ୍ ବସ୍ ନିଅ, ଲେକିନ୍ ଇନ ହେବେ। 4। ଏ 4 ମୁଇଁ। ଏ ମୁଇଁ ସେକେଣ୍ଡ। ଏ, ଜଲ୍ଦି ଗାତ କର। ନାଇଁ ଭାଇ। ଏ ଗାତ କର। ହଁ, ଫେର୍ ରେ, ଏ। ଏଟା ଉଘା ଦେଖ, ନାଇଁ ଯାଇ, ନାଇଁ ଉଘା ରେ ବାବୁ। ହଁ। କହିଲି କି ନାଇଁ ଯାଏ ବୋଲି ବେଡ଼ା ଟା କହିଲେ ଦୁଇ କର। ଉଘେ ଦି ଦୁଇ ବାଡ଼ି ନା ଜିତି ଦେ ବେଡ଼ା, ଇନେ ଉଘେ। ପିଲା ମୁଁ ତୋର ପଛେ ଅଛେ। ଏ, ଏ, ମାର, ମାର। ତାପରେ ମୁଇଁ। ମାର ରେ। ମାର। ଏ, ରାଜ କେ 3। ଏ ସୁଟିଂ ବାରେ କାଲି ଆତିର। ଜିତୁର ବାଟି। ଛଅ, ସାତ। ସେକେଣ୍ଡ, ଥାର୍ଡ। ଗାତ କରା କା ଲାଗି ପଡ଼ିଛେ ଦୁଇଟା। 1 ମିନିଟ ହେଲା ନା। ମୁଇଁ ଡରେ ଡୁରା ଛୁଆମାନଙ୍କର ସାଙ୍ଗେ ବାଟି ଖେଲବାର୍ ଲାଗି ଟିକେ ଭଲ୍ ଲାଗ୍ସି। ତ ଉଠ୍ ବସ୍ ଖେଲଲେ ତ 20 ତକ୍ ଗିନତି ହେବା। ତାପରେ ଖାଲ୍ ଢୁକାବା ତକ୍ ସେଟାକେ ମାରୁଥିମୁ। ଯେତେ ଥର ତାର୍ ମାନେ ସେ ଖାଲ୍ ନି ଢୁକି ପାରବା ତକ୍ ସେ ସେତେ ଥର ମାରମୁ, ଯେତେ ଥର ପାରବା ସେ ଉଠ୍ ବସ୍ ହଉଥିବା। ତାପରେ ପଲେଇ ଆସି ଘର୍ ଆଡ଼େ ତ। ନ ଦେଖିପାରୁଥିବ, ପଛ୍ ଆଡ଼େ ବଇଛେ ମୁଇଁ। ଆମର୍ ଘର୍ ପଛ୍ ଆଡ଼େ ବସବାର୍ ସିଟ୍ ଦେଖ, ଏକଦମ୍ ପୁରା ଗଛ ତଲେ ପୁରା ମସ୍ତ ଛାଇ ଆସି, ଥଣ୍ଡା ଲାଗ୍ସି। ତ ଯେନ୍ତା ବନେଇଥିଲେ କି ଇନ କୁକୁର୍ ଦେଖ, ଏଇଟା ଖାଲ୍ କରିଦେଇଛେ ଶୁଇବାର୍ ଲାଗି। ଥଣ୍ଡା ଲାଗ୍ସି ତ, ଆଉ ହେନ କୁକୁରା ମାନେ ଏଇଟା କୁଡ଼ିଛନ୍, ମାନେ କୁଡ଼ସନ୍ ଇନ ଶୁଇବାର୍ ଲାଗି। ଆର୍ ଆମର୍ ହଲ୍ଦି ଗଛ ଦେଖ, ଥଣ୍ଡା ଲାଗ୍ସି ତ କୁକୁରା ମାନେ କୁଡ଼ି ଦେସନ୍। ଦେଖ ଆମର୍ କଦଲୀ ଛୋଟ୍ ଛୋଟ୍ ହେଇଛେ ତାଲ୍, ନୁହେଁ ହୁଏ ତାଲ୍, ହେଲେ ଖାଇମୁ ନ ପୁଆ। ଆଉ ଇନ ମୁଇଁ ଲଙ୍କା ଭିଲା ଗଛଟେ ଯୋଗେଇଥିଲି ଯେ ସେ ଆମର୍ କାଜୁ, ମାନେ ହେଟା ତାର୍ ମଞ୍ଜି ଏ। ସେ ଲଟା ହେଇଗଲାନ, ଗଛ୍ କେବେ ହେବା ଯେ କିଏ ଜାନେ। ହେଲେ ଖାଏମୁ ବୋଲିଥିଲି ଯେ ଭାଗ୍ୟରେ ନାଇଁ। ଆଉ ଇଟା ଦେଖିପାରୁଥିବ, ମୋର୍ ମା ଆନିଥିଲା ସେ କାଣା ଗା ଅଙ୍ଗୁର୍ ଗଛ୍, ତାର୍ ଡାହି ଜଗାଲେ ହେସି ପରେ। ତ ଇଟା ଯେନ୍ ଶୁଖା ହେଇଛେ, ଇଟା ରାନ୍ଧି ଦିଆ ହେଇଛେ। ତ ହେଇ ନାଇଁ ହୋ, ଶୁଖି ଗଲାନ, କେବେ ହେବା ଯେ କିଏ ଜାନେ। ଆଉ ଇଟା ଦେଖ, ଆମର୍ ବଲଦ୍ ମାନେ ପୁଆଲ୍ ଖାଉଛନ୍। ତ ଏମାନଙ୍କୁ ତିନ୍ ଚାର୍ ବାହାଲେ ଟିକେ ଢିଲମା ଚରବେ ତ ଭାଗ ନି କେନାଡ଼େ, ବାକି ଚରୁଥିସନ୍ ନ। ତ ମୁଇଁ ଟିକେ ଟିକେ ଦେଖୁଥିସି। ଆଉ ଇଟା ଆମର୍ ବାଉଁଶ୍ ଗଛ୍, ନାଇଁ ଦେଖି ବଲେ ଦେଖ, ମସ୍ତ ଛାଁ ତଲେ ଅଛେ। ଆଉ ଇ ଖୁଟାରେ ତ ଶୁଇ ଦେସି ନ ମୁଇଁ, ଝୁମରା ତାର୍ ସଙ୍ଗେ ରାପି ନେସି। ତ ଆଜିର୍ ଲାଗି ଏତ୍କି ହେ, ଫେର୍ ମିଲମା ଆଉ ଗୁଟେ ବ୍ଲଗ୍‌ରେ। ଟାଟା, ବାଏ ବାଏ।